ଜୟ ମା ସମଲେଇ। ତ କେନ୍ତା ଅଛନ୍ ଆପଣମାନେ? ଆମେ ତ ସମସ୍ତେ ଭଲ୍ ଅଛୁଁ ଆର୍ ଆଶା କରୁଛେଁ ଆପଣମାନେ ବି ସମସ୍ତେ ଭଲ୍ ଥିବେ। ଆଉ ମୁଇଁ ମିତା, ଆମର୍ ଚ୍ୟାନେଲ୍ ମିତା ସମ୍ବଲପୁରୀ ବ୍ଲଗ୍‌କେ ଆପଣମାନକେ ମୁଇଁ ମୋର୍ ମନ୍ ଭିତରୁ ସ୍ୱାଗତ ଜଣାଉଛେଁ। ତ ଆଜି ହେଲା ଅଗଷ୍ଟ 1 ତାରିଖ, ଯେନ୍ଟା କି ଆମର୍ ପଶ୍ଚିମ ଓଡ଼ିଶାବାସୀମାନଙ୍କର ବହୁତ ବଡ଼ ଦିନଟା। ତ ଆମେ ବି ସମ୍ବଲପୁରୀ ଦିନ ପାଲନ କରୁଛୁଁ ଆର୍ ଆଶା କରୁଛେଁ ଆପଣମାନେ ବି ପାଲନ କରୁଥିବେ। ତ ଆସୁନ୍ ଫେର୍ ମିଲିମିଶିକିନା ଇ ମାଟିର୍ ରଙ୍ଗେ ରଙ୍ଗେ ହେଇକିନା ଆମେ ବି ସମ୍ବଲପୁରୀ ଦିନ ମାନମା ସମସ୍ତେ ମିଶି ଭିରିକନା। ଆଉ ସମସ୍ତେ ମିଶିକିନା ହିଁ ଇ ମାଟିର୍ କଲା, ସଂସ୍କୃତି, ଇତିହାସକେ ଏନ୍ତା ବଞ୍ଚେଇକିନା ରଖିଥିମା। ତ ଚାଲୁନ୍ ଫେର୍ ସମସ୍ତେ ମିଶିକିନା ହିଁ ଆମେ ସମ୍ବଲପୁରୀ ଦିନଟା ପାଲନ କର୍ମା। ଆଉ ଯେତେ ବି ମୋର୍ ୟୁଟ୍ୟୁବ୍ ପରିବାର ଅଛନ୍, ମୋର୍ ୟୁଟ୍ୟୁବ୍ ପରିବାର, ମୋର୍ ଯେତେ ସବସ୍କ୍ରାଇବର୍ ମାନେ ଅଛନ୍, ତ ସେମାନକେ ମୁଇଁ ଆଜି ସମ୍ବଲପୁରୀ ଦିନରେ ମୁଇଁ ସେମାନକେ ଶୁଭକାମନା ଜଣାଉଛେଁ। ତ ମୋର୍ ତରଫରୁ ସମ୍ବଲପୁରୀ ଦିନର ବହୁତ ସାରା ଶୁଭକାମନା ଆଉ ଶୁଭେଚ୍ଛା। ତ ମତେ ବି ନିଜକେ ନିଜେ ଗର୍ବ ଲାଗ୍ସି ଯେ ମୁଇଁ ବି ଗୁଟେ ସମ୍ବଲପୁରିଆନ୍ ବୋଲିକିନା। ଆଉ ଏନ୍ତା ବି କେନ୍ ଲୋକ୍ ବି ନି ଥିବେ ଯେ ଯେନ୍ତା କି ସମ୍ବଲପୁରୀର ନାଚ୍ ଗାନା ଶୁନିକିନା ସେମାନକେ ନାଚ୍ବାର୍ ଲାଗି ଇଚ୍ଛା ନି ଲାଗୁଥିବା। ତ ମତେ ତ ବହୁତ ଭଲ୍ ଲାଗ୍ସି ସମ୍ବଲପୁରୀର ନାଚ୍ ଗାନା, ସମ୍ବଲପୁରୀର କଲଚର୍, ସମ୍ବଲପୁରୀ ଭାଷା, ସମ୍ବଲପୁରୀର ଯେତେ କଲା ସଂସ୍କୃତି ଯେତେ ଅଛେ, ତ ସେଟା ସବୁ ଭଲ୍ ଲାଗ୍ସି। ଫେର୍ ସମ୍ବଲପୁରୀ ଦିନର ପାଲନ କର୍ମା। ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ସଭେ? ଆଶା କରୁଛେଁ ସଭେ ଭଲ୍ ହେଇକରି ଥିବ। ଆମେ ବି ସମସ୍ତେ ଭଲ୍ ହେଇକରି ଅଛୁ। ତ ଆଜି ହଉଛେ ସମ୍ବଲପୁରୀ ଦିନ, ଆର୍ ସମ୍ବଲପୁରୀ ଦିନର ସମସ୍ତଙ୍କେ ବହୁତ ବହୁତ ଶୁଭେଚ୍ଛା, ଶୁଭକାମନା। ଆରୁ ଆଜି ମୁଇଁ ଆମର୍ ସମ୍ବଲପୁରର ଉପରେ ଦୁଇ ଚାରି ପଦ୍ କହେମି। ଆପଣମାନଙ୍କୁ ଯଦି ଭଲ୍ ଲାଗ୍ବା, ପ୍ଲିଜ୍ ଲାଇକ୍‌ଟେ କରିଦେବେ ଆର୍ କମେଣ୍ଟ କରି କରି ବତାବେ। ମୁଇଁ ଯଦି କିଛି ଭୁଲ୍ କହେମି ବୋଲେ ଆଗରୁ ହିଁ କହୁଛେଁ, କ୍ଷମା କରିଦେବେ ସମସ୍ତେ। ମୋର୍ନୁ ହେତା ବି ଭୁଲ୍ ଭଟକା ଟିକେ ଟିକେ ହଉଥିସି, ମୁଇଁ ହେତେ କିଛି ନାଇଁ ଜାନେ, ଲେକିନ୍ ଯାହା କିଛି ବି ଜାନିଛେଁ, ମୁଇଁ ଆପଣମାନଙ୍କ ସାଙ୍ଗେ କିଛିଟା କଥା ଆମର୍ ସମ୍ବଲପୁର ବିଷୟରେ ସେୟାର କରବାର୍ ଲାଗି ଚାହୁଁଛେଁ, ଯେନ୍ଟା କି ମୁଇଁ ବି କିଛି କିଛି ଜାନିଛେଁ, ତ ଆପଣମାନେ ବି କିଛି କିଛି ଜାନିଥିବେ, ତ ମତେ କମେଣ୍ଟ ଜରିଆରେ ନିଶ୍ଚୟ ବତାବେ। ତ ଆଜି ହଉଛେ ସେ ଦିନଟା, ଯେନ୍ଟା କି ଆମର୍ ସମ୍ବଲପୁରିଆ ମାନଙ୍କର୍ ଲାଗି ବହୁତ ବଡ଼୍ ଦିନ ଏ। ଆର୍ ଆଜି ଆମେ ସମସ୍ତେ ସମ୍ବଲପୁରୀ ପିନ୍ଧମା, ତାର୍ ସାଙ୍ଗେ ସାଙ୍ଗେ ସମ୍ବଲପୁରୀ ଖାଏମା। ସମ୍ବଲପୁରୀର ଯେତେଟା କଥା ଅଛେ କହେଲେ ତ ପୁରାନ୍ ସରିଯିବା, ଲେକିନ୍ ଫିର୍ ବି ଦୁଇ ଚାରି ପଦ୍ ମୁଇଁ ଆପଣମାନଙ୍କ ସାଙ୍ଗେ ସେୟାର କରବାର୍ ଲାଗି ନିଶ୍ଚୟ ଚେଷ୍ଟା କରମି। ପୃଥିବୀ ଭିତରେ 2 ନମ୍ବର ଜନଗହଳି ଦେଶ ହଉଛେ ଆମର୍ ଭାରତ। ଭାରତ ଭିତରେ ଓଡ଼ିଶା ବୋଲି ଗୁଟେ ରାଜ୍ୟ ଅଛେ, ଯେନ୍ ରାଜ୍ୟରେ ସମ୍ବଲପୁର ବୋଲି ଗୁଟେ ରାଜ୍ ଅଛେ, ଯେନ ଆମେ ସମସ୍ତେ ରହେସୁଁ, ଆମେ ସମ୍ବଲପୁରୀ କଥା ହେସୁଁ। ଆମେ ନାଇଁ ସେ ଆମର୍ ସାଙ୍ଗେ ସାଙ୍ଗେ ଆର୍ ବି 14-15ଟା ଡିଷ୍ଟ୍ରିକ୍ଟର ଲୋକ୍ ସମ୍ବଲପୁରୀ କଥା ହେସନ୍। ଆମର୍ ସମ୍ବଲପୁରୀ ଭାଷା କହେବାରେ ଯେତେ ସୁନ୍ଦର, ଯେତେ ମିଠା ଲାଗ୍ସି, ସେନୁ ବେଶୀ ଅଧିକା ଭଲ୍ ଲାଗ୍ସି ଆମର୍ ସମ୍ବଲପୁରୀ କପଟା। ତାର୍ ସାଙ୍ଗେ ସାଙ୍ଗେ ଭଲ୍ ଲାଗ୍ସି ଆମର୍ ସମ୍ବଲପୁରୀର୍ ମିଠା ଖଜା, ଯେନ୍ଟାର୍ ନାଁ କହେଲେ ତ ମୁହଁରୁ ପାଏନ୍ ବାହାରି ଯାଏସି। ଆର୍ ସମ୍ବଲପୁରୀ ଯେନ୍ ବଜା ଅଛେ, ଯାହାର୍ ବଜା ବାଜଲା, ମାନେ ଆମର୍ ଭାରତର ଲୋକ୍, ଆମର୍ ଓଡ଼ିଶାର ଲୋକ୍, ଆମର୍ ସମ୍ବଲପୁରର ଲୋକ୍, ସେମାନଙ୍କୁ ଛାଡ଼ିକରି ବାହାର୍ ଦେଶରେ ବି ଗୋଡ଼ ଥିରକିବା ନିଶ୍ଚୟ ସବକର୍, ଆର୍ ମନ୍‌କେ ଜିତିକରି ହିଁ ଆଏସି, ଯେନ୍ଟା କି ଆମର୍ ସମ୍ବଲପୁରର ବଜା, ଆମର୍ ସମ୍ବଲପୁରର ମିଠା ଖଜା ବାହାର୍ ବି ପ୍ରସିଦ୍ଧ ଅଛେ। ତ ସେ ଉପରେ ଆର୍ କାଣା କହେମି, ଆମର୍ ସମ୍ବଲପୁରର ଯେତେ ଗୁଣ୍ ଗାଏବ ସେତେ ହିଁ କମ୍ ହେଇଯିବା, ଲେକିନ୍ ଫେର୍ ବି ମୁଇଁ କିଛିଟା ତ କହେମି ଏଖା, ଯେନ୍ତା କି ଆମର୍ ଓଡ଼ିଶା ଭିତରେ ବହୁତେ ଦେଶ୍ ଅଛନ୍, ଯେନ୍‌ମାନେ କି ସମ୍ବଲପୁରୀ କହେସନ୍। ସେ ଭିତରୁ କିଛିଟା ଦେଶର ନାଁ ମୁଇଁ କହେମି। କିଛିଟା ତ ଆମର୍ ଓଡ଼ିଶା ଭିତରର୍ କହେସନ୍, କିଛିଟା ଛତିଶଗଡ଼ ଭିତରର୍ ବି କହେସନ୍। ତ ଛତିଶଗଡ଼ ଭିତରେ ଦୁଇଟା ଦେଶ୍ ପ୍ରାୟ କହେସନ୍ ଆମର୍ ସମ୍ବଲପୁରୀ ଭାଷାକେ। ଆରୁ ଆମର୍ ଯେନ୍ ଓଡ଼ିଶା ଭିତରେ ପ୍ରାୟ 10ରୁ 12ଟା ଦେଶର ଲୋକ୍ କହେସନ୍। ସେ ଭିତରୁ କିଛିଟା ମୁଇଁ ଲେଖିକରି ରଖିଛେଁ, ସତ୍ କହେଲେ ହେବା ବେଲେ କହେଲା ବେଲକେ ସୋର୍ ନାଇଁ ଆସେ, ସେଥିର୍ ଲାଗି। ପହେଲା ତ ଆମର୍ ସମ୍ବଲପୁର ମେନ୍ କରି, ଯେନ କି ମା ସମଲେଇକେ ଆମେ ପୂଜା କରସୁଁ। ତାରପରେ କଳାହାଣ୍ଡି, ଯେନ ସେକେଣ୍ଡ ସମଲେଶ୍ୱରୀ ବୋଲିକରି ବି କୁହାଯାଏସି, ତାକର୍ ଭଉଣୀ, ଯାହାକେ ଆମେ ମାଣିକେଶ୍ୱରୀ ନାଁରେ ପୂଜା କରସୁଁ, ଆରୁ ଆମର୍ ସେ କଳାହାଣ୍ଡିରେ ବସବାସ କରସନ୍। କଳାହାଣ୍ଡି, ନୂଆପଡ଼ା, ଯେନ୍ଟା କି ନୂଆପଡ଼ା ଆମେ ରହେସୁଁ, ବରଗଡ଼, ବଲାଙ୍ଗୀର, ସୋନପୁର, ଯେନ୍ଟା କି ସୁବର୍ଣ୍ଣପୁର ବି କହେସନ୍, ଝାରସୁଗୁଡ଼ା, ବୌଦ୍ଧ, ଦେବଗଡ଼, ସୁନ୍ଦରଗଡ଼, ଅନୁଗୁଳ, ରାୟଗଡ଼, ମହାସମନ୍ଦ, ଯେନ୍ଟା କି ଦୁଇଟା ହଉଛେ ଛତିଶଗଡ଼ ରାଜ୍, ଆମର୍ ଭାଷା ସବୁ ଜାଗାରେ ପ୍ରସିଦ୍ଧ ଅଛେ। ଆମର୍ ଭାଷା ସବକେ ଭଲ୍ ଲାଗ୍ସି। ଇ ଜାଗା ବୋଲି ନାଇଁ ସେ, ସମ୍ବଲପୁର ବୋଲି ନାଇଁ ସେ, ଓଡ଼ିଶା ବୋଲି ନାଇଁ ସେ, ସବୁ ଜାଗାରେ ହିଁ ପ୍ରସିଦ୍ଧ ଅଛେ। ଆରୁ ଆମର୍ ସମ୍ବଲପୁର ଏନ୍ତା ନାଇଁ ସେ ଯେ ବସ୍ ଭାଷା ଲାଗି ପ୍ରସିଦ୍ଧ। କେତେଟା କବି ଅଛନ୍, କେତେ ପଦ୍ମଶ୍ରୀ ଅଛନ୍, କେତେ ଯେନ୍ ସ୍ୱତନ୍ତ୍ର ସେନାନୀ ମାନେ ଅଛନ୍, ଯେନ୍ ମାନେ କି ଆମର୍ ସମ୍ବଲପୁର ଲାଗି, ଆମର୍ ଦେଶ୍ ଲାଗି ଗୁଟେ ନାଁ ରଖିକରି ଯାଇଛନ୍। ସେମାନଙ୍କର୍ ନାଁ ବି କିଛି ପଦ୍ ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରବାର୍ ଲାଗି ଚେଷ୍ଟା କରମି। ଯେନ୍ ମାନେ ଅଛନ୍, ଆମର୍ ସ୍ୱତନ୍ତ୍ର ସଂଗ୍ରାମୀ ମାନେ ଥିଲେ ବୀର ସୁରେନ୍ଦ୍ର ସାଏ, ତାପରେ ରେଣ୍ଡୁ ମାଝୀ, ଯେନ୍ ମୁଇଁ କିଛି କିଛି ଜାନସି, ପ୍ରାୟ ସବୁ ନାଇଁ ଜାନେ। ଆମର୍ ଯେନ୍ ପ୍ରସିଦ୍ଧ କବି ଥିଲେ ଗଙ୍ଗାଧର ମେହେର, ଭୀମ ଭୋଇ, ଯେନ୍ ଭଲ୍ ଭଲ୍ ଗୁଟେ ଗୁଟେ କବିତା ଲେଖିକରି ଯାଇଥିଲେ, ସେଟା ଆମର୍ ଜୀବନରେ ବହୁତଟେ ଭଲ୍ ଉପହାର ଦେଇକରି ଯାଇଛେ। ଆମର୍ ପଦ୍ମଶ୍ରୀ ହଲଧର ନାଗ, ଏତେ ବସ୍ ମୁଇଁ ବସ୍ ଜାନସି, ଆର୍ ବହୁତ କିଛି ଲୋକର୍ ନାଁ ମୁଇଁ ନାଇଁ ଜାନେ। ଯଦି ମୋର୍ ନୁ କିଛି ଭୁଲ ଭଟକା ହେଇଥିବା ବେଲେ ଛୋଟ୍ ଲୋକ୍ ଭାବିକରି ସମସ୍ତେ ମତେ କ୍ଷମା କରିଦେବେ। ମୁଇଁ ନାଇଁ ଜାନେ ଯେ କିଛି ଭୁଲ କହିଛେଁ କି କିଛି ଭଲ୍ କହିଛେଁ। ତ ଯେତେ ବଡ଼୍ ବଡ଼୍ ଲୋକ୍ ଅଛନ୍, ଯେତେ ଲୋକ୍ ବି ମତେ ଦେଖୁଛନ୍, ଯଦି କିଛି ଭୁଲ ଭଟକା ମୁଇଁ କହିଥିମି ବେଲେ ମତେ କ୍ଷମା କରିଦେବେ। ଆରୁ ଆମର୍ ସମ୍ବଲପୁର ଯେତେ ତ ଗୁଣ୍ ଗାଏମି ବେଲେ ନାଇଁ ସରେ, ଲେକିନ୍ ଫେର୍ ବି ମୁଇଁ ଯେତେ କହିଲି ହେତେ ମୋର୍ ଲାଗି ବହୁତ ବହୁତ କିଛି ହେଇଗଲା। ଆରୁ ଆଜି ସମ୍ବଲପୁରୀ ଦିବସ, ସମସ୍ତେ ସମ୍ବଲପୁରୀ ଖାଏମା, ସମ୍ବଲପୁରୀ ପିନ୍ଧମା, ସମ୍ବଲପୁରୀ ଉଢ଼ମା, ସମ୍ବଲପୁରୀ ନାଚମା, ସମ୍ବଲପୁରୀ ଗାଏମା। ଆମର୍ ସମ୍ବଲପୁରୀ ଦିନକେ ଆମେ ଧୁମଧାମରେ ପାଲନ କର୍ମା। ଆଶା ଯେ ଆପଣମାନେ ବି ପାଲନ କରୁଥିବେ। ସୋ, ଇ ଭିଡିଓଟା ଇନ ଶେଷ କରସି। ଜୟ ମା ସମଲେଇ। ବଡ଼ମାନକୁ ମୋର୍ ଢେର୍ ସାରା ଜୁହାର, ଆରୁ ଛୋଟମାନକୁ ଢେର୍ ସାରା ଭଲ ପାଏବା। ସମସ୍ତେ ଭଲ୍ ହେଇକରି ରୁହନ୍, ସମସ୍ତର ମଙ୍ଗଳ ହଉ। ସବୁବେଲେ ମା ସମଲେଇର ନଜର ଟିକେ ଟିକେ ସବକର୍ ଉପରେ ଥାଉ, ସବୁ ଲୋକେ ମା ଏନ୍ତା ହିଁ ଦେଖୁଥାଉ। ଆରୁ ସମସ୍ତେ ମତେ ଭଲ ପାଇବା ଟିକେ ଟିକେ ଦଉଥିବେ। ଆରୁ ତ ମୁଇଁ ରହସି। ଜୁହାର, ଜୟ ମା ସମଲେଇ। ଜୁହାର, ମୁଇଁ ପିଙ୍କି, ପିଙ୍କି ଅଲ୍ ଟାଇପ୍ ବ୍ଲଗ୍କେ ସ୍ୱାଗତ କରୁଛେଁ। ବଡ଼ମାନକୁ ପିଙ୍କି ଅଲ୍ ଟାଇପ୍ ବ୍ଲଗ୍ ଚ୍ୟାନେଲ୍ ତରଫରୁ ମୁଇଁ ପିଙ୍କି ଉଢ଼ନା ଦେଇକିରି ଗୋଡ଼ ଧରିକିରି ସମସ୍ତଙ୍କୁ ଢି ଢି ମୁଣ୍ଡିଆ ମାରୁଛେଁ। ଆଉ ସାନମାନକୁ ମୋର୍ ଚ୍ୟାନେଲ୍ ତରଫରୁ ଆଜି ସମ୍ବଲପୁରୀ ଦିନ ଲାଗି ଗୁର୍ଦୁଟେ ଅଭିନନ୍ଦନ। ତ ଆପଣମାନେ ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲରେ ଥିବେ। ମୁଇଁ ବି ଭଲ୍ ଅଛେଁ। ଆଉ ମୁଇଁ ଆଜି କେନ ଆସିକିରି ସୁଟିଂ କରୁଛେଁ, କାରଣ ମୁଇଁ ସମ୍ବଲପୁରିଆ ଛୁଆ, ତ ଗଛ୍ ପତର୍, ଡାଲ୍ ଗଛ୍କେ ସବୁକେ ଆମେ ଭଲ୍ ପାଏସୁଁ। ତ ସେଥିର୍ଲାଗି ମୁଇଁ ଗଛ୍ ପତର୍ ଜାଗାରେ ଆଜି ସୁଟିଂ କରୁଛେଁ। ତ ଆପଣମାନେ ମତେ ଏତେ ସାରା ଭଲ ପାଇବାର ଦେଲେ। ମୁଇଁ ସମ୍ବଲପୁରୀ ଚ୍ୟାନେଲ୍ ଗୁଟେ ଖୋଲିଥିଲି, ଯେନ୍ଟାକି ପିଙ୍କି ଅଲ୍ ଟାଇପ୍ ବ୍ଲଗ୍। ମୋର୍ ଚ୍ୟାନେଲ୍ରେ ସବୁ ଟାଇପ୍ର ବ୍ଲଗ୍ ପାଇବେ। ସେଥିର୍ଲାଗି ବୋଲିକିରି ମୁଇଁ ସମ୍ବଲପୁରୀ ଭାଷାରେ ବ୍ଲଗ୍ଟା ବନାଲି, ଲେକିନ୍ ମୁଇଁ ଓଡ଼ିଆର ଥିଲି, କଣ କିଆଁ କିରାମିରା ମୁଇଁ କରୁଥିଲି। ସୁନ୍ଦରଗଡ଼ ଡିଷ୍ଟ୍ରିକ୍ଟର ଝିଅ ଥିଲି, ସୋନପୁରର ଆଜି ବୋହୂ ହେଲି, ଆଉ ସମ୍ବଲପୁରିଆ ବୋହୂ ହେଇଗଲି। ତ ମତେ ସେଥିର୍ଲାଗି ନା ବହୁତଟେ ଗର୍ବ ଲାଗ୍ସି କି ମୁଇଁ ଯାହା ହଉ, ମୁଇଁ ସମ୍ବଲପୁରିଆ ବୋହୂ ହେଲି, ସମ୍ବଲପୁରିଆର ସବୁ କିଛି ଜାଣିପାରିଲି। ସମ୍ବଲପୁରୀ ଗୀତ୍ ଟିକେ ଶୁନବାର୍କେ ଭଲ୍ ପାଉଛେଁ, ସମ୍ବଲପୁରୀ ନାଚ୍ ଦେଖବାର୍ ଲାଗି ଭଲ୍ ପାଉଛେଁ, ଆଉ ସମ୍ବଲପୁରୀ କୁର୍ତ୍ତାଟେ ପିନ୍ଧବାର୍ ଲାଗି ଭଲ୍ ପାଉଛେଁ। ମତେ ସମ୍ବଲପୁରୀର ବି ସବୁ କିଛି ମତେ ଭଲ୍ ଲାଗୁଛେ। ତ ମୁଇଁ ଆପଣମାନଙ୍କୁ ନା ବହୁତ thank you କହେମି କି ଆପଣମାନେ ମୋର୍ ସମ୍ବଲପୁରୀ ଭାଷାକେ ଭଲ୍ ପାଇଲେ, ମତେ ଆଗକେ ଏତେ ଧରି ଆଣଲେ। ଆପଣଙ୍କର ବିନା ଆଶୀର୍ବାଦରେ ତ ମୁଇଁ ଆଗକେ ଆସି ନାଇଁ ପାରଥିତି, ହେଲେ ଆପଣମାନେ ମତେ ଏତେ ସପୋର୍ଟ କରବାରୁ ମୁଇଁ ଆଜି ଇ ଜାଗାରେ ପହଞ୍ଚିଛେଁ। ତ ମୁଇଁ ସେଥିର୍ ଲାଗି ବୋଲି ନା ବହୁତ ଖୁସି, ବହୁତ ବେଲେ ବହୁତ ମୁଇଁ ଖୁସି କି ମୁଇଁ ସମ୍ବଲପୁରିଆ, ବହୁତ ନିଜକେ ଗର୍ବ ଲାଗୁଛି। ତ ଆପଣମାନେ ବି ସମସ୍ତେ ସମ୍ବଲପୁରୀ ଦିନକେ ଟିକେ ରଞ୍ଚେ ହଉ, ଟିକେ ବି ହଉ, ପାଳବେ। ତ ଆମର୍ ସମ୍ବଲପୁରୀ ଦିନ ଯେନ୍ ଅଛି ନିକା, ଏଟା କାହିଁ କେନ୍ ଯୁଗରୁ ତ ସମ୍ବଲପୁରୀର ଏଟା ସବୁ ଚାଲିଛି, ଲେକିନ୍ ଲୋକମାନେ ସବୁକେ ନିକା ବୁଡ଼େଇ ବସଲେନ। ହେଲେ ଆମେ ନିକା, ଆମେ ଆମର୍ ଆଗକେ ବଜାଇ ରଖମା। ଆମେ ନାଇଁ ବୁଡ଼ଉଁ, ଆମେ ଯିଏ ବୁଡ଼ଉଛି ବୁଡ଼ଉ, ଯିଏ ଯାହା କରୁଛି କରୁ, ଆମେ ନିକା ସେଟା ମନେ ପକେଇକରି ସମ୍ବଲପୁରୀ ଦିନକେ ଆମେ ସମସ୍ତେ ପାଳମା। ଆଉ ଯେନ୍ତା କି ନୂଆଖାଇ ଗୋଟେ ଯେନ୍ତା ଅଛି, ସମ୍ବଲପୁରିଆ ମାନଙ୍କର କି ପଶ୍ଚିମ ଓଡ଼ିଶା ମାନଙ୍କର ନୂଆଖାଇ ଗୋଟେ ବଡ଼ ଗଣପର୍ବ ହେଇଯାଉଛି, ସେନ୍ତା ଆମର୍ ସମ୍ବଲପୁରୀ ଦିନ ବି ଆମର୍ ଲାଗି ବହୁତ ବଡ଼ ପର୍ବ ଏ। ତ ଆଜି ମୁଇଁ ତ କିଛି ଏତେ ଭିଡିଓଟା ଲମ୍ବା କରି ନାଇଁ ପାରେ, ନାଇଁ ତ ସମ୍ବଲପୁରୀ ଦିନ ଆମେ କାଣା ଖାଇଲୁ, କାଣା କଲୁ, ସବୁ ଦେଖେଇ ଦେଇତି। ଲେକିନ୍ ସମସ୍ତଙ୍କର ଭିଡିଓ ଟିକେ ଟିକେ ଏଇ ଭିଡିଓରେ କ୍ଲିପ୍‌ରେ ଯିବା, ସେଥିଲାଗି ଛୁଟିଆ ଭିଡିଓଟା ବନେଇଛେ, ସେଥିର୍ଲାଗି ବୋଲିକିରି ମାଫ କରିଦେବେ। ଆଉ ଯେନ୍ତା ମତେ ଭଲ ପାଇବା ଦଉଛନ୍, ସେନ୍ତା ଭଲ ପାଇବା ଦେବେ, ଯେନ୍ତା ଆଶୀର୍ବାଦ ଦଉଛନ୍, ସେନ୍ତା ଆଶୀର୍ବାଦ ଦେବେ। ମୁଇଁ ଆପଣଙ୍କ ଲାଗି ନୂଆ ନୂଆ ଭିଡିଓ ଆଉ ବହୁତ ସାରା ମୋର୍ ଚ୍ୟାନେଲ୍ରେ ଭିଡିଓ ଦେଖବାର୍ ଲାଗି ପାଇବେ। ତ ଆପଣମାନେ ମୋର୍ ମୁଣ୍ଡରୁ କେତେବେଳେ ହାତ ନାଇଁ ନେବେ, ମତେ ସପୋର୍ଟ କରିକି ରଖିଥିବେ। ଠିକ୍ ଅଛି, thank you, ଧନ୍ୟବାଦ। ସମ୍ବଲପୁରୀ ଦିନରେ ଫିର୍ ଗୁର୍ଦୁଟେ ଅଭିନନ୍ଦନ, ଜୁହାର ମା ସମଲେଇ। ଜୁହାର, ଜୟ ମା ସମଲେଇ। ମୁଇଁ ଅଞ୍ଜଲି ସ୍ୱାଗତ କରୁଛେଁ ଆପଣମାନଙ୍କୁ ଆମର ଚ୍ୟାନେଲ୍ ଅଞ୍ଜଲି ଓଡ଼ିଶା ବ୍ଲଗ୍ରେ। ଆପଣମାନେ ସମସ୍ତେ କେନ୍ତା ଅଛନ୍? ଆମେ ଭଲ୍ ଅଛୁ। ଆଶା କରୁଛେଁ ଆପଣମାନେ ସମସ୍ତେ ବହୁତ ଭଲରେ ଥିବେ। ଆମେ ବି ବହୁତ ଭଲରେ ଅଛୁ। ଆଜି ହଉଛେ ଅଗଷ୍ଟ 1 ତାରିଖ। ଆପଣମାନେ ଭଲ ଭାବେ ଜାଣିଥିବେ, ଆଜି ହଉଛେ ସମ୍ବଲପୁରୀ ଦିନ୍, ଯେନ୍ଟାକି ଆମର ପଶ୍ଚିମ ଓଡ଼ିଶାର ଲୋକ୍ ଆମେମାନେ, ଆମେ କୋଶଲ ରାଜ୍ୟର ଝି ଯେହେତୁ ଆମେ ଭଲ ଭାବେ ଜାଣିଛୁ କି ଆଜି ସମ୍ବଲପୁରୀ ଡେ, ସମ୍ବଲପୁରୀ ଦିନ୍ ଏ, ଯେନ୍ଟାକି ଆମେ ଧୁମଧାମରେ ପାଲନ କରସୁଁ ଆଉ ବହୁତ ହିଁ ବଢ଼ିଆ ଲାଗ୍ସି। ତ ଆପଣଙ୍କୁ ସମସ୍ତଙ୍କୁ ମୋ ୟୁଟ୍ୟୁବ୍ ଫ୍ୟାମିଲି ତରଫରୁ, ମୋ ଫ୍ୟାମିଲି ତରଫରୁ ସମସ୍ତଙ୍କୁ ଗୁରଦୁଟେ ଶୁଭେଚ୍ଛା, ଶୁଭକାମନା। ସମସ୍ତେ ବହୁତ ବଢ଼ିଆରେ ମନଉନ୍, ବଢ଼ିଆରେ ଏନ୍ଜୟ କରୁନ୍ ଆଜି ଦିନଟା। ଆଜି ଦିନଟା ଆମେମାନେ ସମସ୍ତେ ସମ୍ବଲପୁରୀ ପିନ୍ଧମା, ସମ୍ବଲପୁରୀରେ ଖାଏମା, ସମ୍ବଲପୁରୀ କଥା କହେମା, ଗୀତ୍ ଗାଏମା, ସମ୍ବଲପୁରୀ ମାନେ ସବୁ କିଛି ସମ୍ବଲପୁରୀ କରବାର୍ ଦରକାର ଆଉ ସମସ୍ତେ କରସୁଁ ଭି। ତ ବହୁତ ବଡ଼୍ ଦିନଟେ ଆମର୍ ଲାଗି, ଆମର୍ ପଶ୍ଚିମ ଓଡ଼ିଶାର୍ ଲାଗି ବହୁତ ବଡ଼୍ ଗୁରୁତ୍ୱପୂର୍ଣ୍ଣ ଦିନଟେ, ଯେନ୍ଟାକି ଆମେ ସମ୍ବଲପୁରୀ ଦିନରେ ମାନୁଛୁଁ। ଆଉ ସମ୍ବଲପୁରୀ, ମୁଇଁ ତ ଭାବୁଛେଁ ଆଜି ଦିନ ସାରା ମୁଇଁ ସମ୍ବଲପୁରୀ ଶାଢ଼ୀ ହିଁ ପିନ୍ଧମି, ସମ୍ବଲପୁରୀ ଦେଶୀ ଖାଏମି, ମାନେ ଆମର୍ ସମ୍ବଲପୁରୀର ମାନେ ଯେତ୍କି ଅଛେ, ଯେତ୍କି ମୁଇଁ ଜାନିଛେଁ, ଯେତ୍କି ଅଛେ, ମାନେ ସବୁ ତ ମୁଇଁ ନାଇଁ ଜାନିଥିମି ନା, ଯେତ୍କି ଜାନିଛେଁ ମୁଇଁ ସେତ୍କିକେ ହିଁ ସବୁ କର୍ମି ବୋଲି ଭାବୁଛେଁ। ଆଉ ଆପଣମାନେ ସମସ୍ତେ କରୁନ୍, ଆଉ ବହୁତ ହିଁ ଭଲ୍ ଲାଗ୍ସି ଆଜିର ଦିନଟା। ମା ସମଲେଶ୍ୱରୀ ସମସ୍ତଙ୍କୁ ଘଣ୍ଟା ଗୁଡ଼େଇକି ରଖିଥାନ୍, ଆଉ ସମସ୍ତେ ଏନ୍ତି ହସି ଖୁସି ଇ ବରଷଟା ବି ଏନ୍ତା କଟିଯାଉ, ଆଉ ଏତ୍କି ମୁଇଁ କହେମି। ଆଉ ଆଜି ଦିନଟା ମାନେ ଆମର୍ କଲା ସଂସ୍କୃତିକେ, ଆମର୍ ପରମ୍ପରାକେ ଆଗ୍କେ ବଢ଼ାବାର୍ ଲାଗି ଆମେ ହେଲେ ଆମେ ସମ୍ବଲପୁରୀର ସବୁ ଢାଞ୍ଚା, ଆମର୍ ଯେନ୍ ସମ୍ବଲପୁରୀର ଯେତ୍କି ମାନେ ଆମର୍ ରୀତି ରିବାଜ ଅଛେ, ଯେନ୍ ସଂସ୍କୃତି କଲା ଯେନ୍ ଅଛେ, ସେଟା ଆଗ୍କେ ନେମା। ସେଥିର୍ଲାଗି ବୋଲି ଆମେ ସେଟା କରବାର୍ କଥା। ଯେନ୍ମାନେ ଆମର୍ ପଶ୍ଚିମ ଓଡ଼ିଶାର ଝି, କୋଶଲ ମାଟିର ଝିଅମାନେ, ସେମାନେ ସିଓର କରବେ, ମୋର୍ ଇଟା ଆଶା। ଆଉ ମତେ ତ ହେନ୍ତି ବି ବହୁତ ବଢ଼ିଆ ଲାଗ୍ସି ସମ୍ବଲପୁରୀ, ମାନେ ଶାଢ଼ୀ ହେଲା, ସମ୍ବଲପୁରୀ କଥା ହେଲା, ସମ୍ବଲପୁରୀ ମତେ ବହୁତ ହିଁ ଭଲ୍ ଲାଗ୍ସି। ଆଉ ସମ୍ବଲପୁରୀ ତ ଏନ୍ତା ଗୁଟେ ଭାଷା ଏ, ମାନେ କିଛି କହି ବି ନାଇଁ ହୁଏ ସେଟା, ମାନେ ଏତ୍କି ବଢ଼ିଆ ଭାଷାଟେ ଏ, ଏତ୍କି ଭଲ୍ ଲାଗ୍ସି, ଯେନ୍ଟାକି ସମ୍ବଲପୁରୀ ଗୀତ୍, ସମ୍ବଲପୁରୀ ଯେତେ ଯାହା ବି ଗୀତ୍ ଗାଉନ୍ କି ଶୁଣୁନ୍, ସମ୍ବଲପୁରୀ ବାଜନା ବାଜିଯିବା କି ସମ୍ବଲପୁରୀର ଗୀତରେ ଯଦି ବାଜୁଥିବା, କାନେ ଯଦି ବାଜୁଥିବା ବେଲେ, ସେ ଅଣ୍ଟା ଟିକେ ହଲ୍ବା କି ହାତ୍ ଗୋଡ଼ ହେଲେ ହଲ୍ବା, ହେତ୍କି ମାନେ ଆସି ସେତ୍କି ତାମାନେ ସେଥିରେ ଇଏ ଅଛେ ସମ୍ବଲପୁରୀ ଗୀତ୍ର। ଆଉ ଯିଏ ଯେନୁ ବି ଥାଉନ୍ ଯେ, ମାନେ ସମସ୍ତେ ତ ଇନୁ ବୋଲି ମାନେ ନାଇଁନ, ଲୋକ୍ ବାହାରେ ବାହାରେ ବି ଅଛନ୍ ଆମର୍ ସମ୍ବଲପୁରିଆ ମାନେ, ତ ଯିଏ ଯେନୁ ବି ଥାଉନ୍, ବହୁତ ବଢ଼ିଆ ସେ ମନଉନ୍, ବହୁତ ଖୁସିରେ ମନଉନ୍, ବଢ଼ିଆ ସେ। ତ ଆଜି ମୁଇଁ ଆଉ ଥରେ ଆପଣଙ୍କୁ ସମସ୍ତଙ୍କୁ କହୁଛେ, ମୋ ଫ୍ୟାମିଲି ତରଫରୁ, ୟୁଟ୍ୟୁବ୍ ଫ୍ୟାମିଲି ତରଫରୁ ସମସ୍ତଙ୍କୁ ଗୁରଦୁଟେ ହାର୍ଦ୍ଦିକ ଶୁଭେଚ୍ଛା, ଶୁଭକାମନା। ସମସ୍ତେ ବହୁତ ଏନ୍ଜୟ କରୁନ୍, ବହୁତ ହିଁ ବଢ଼ିଆ ସେ ରହୁନ୍। ଆଉ ତ ଠିକ୍ ଅଛେ ଫ୍ରେଣ୍ଡସ୍, ସମ୍ବଲପୁରୀ ଦିନରେ ଆମେ ଏନ୍ତା ଏକା ମନାଉଛୁଁ। ତ ଆପଣମାନେ କେନ୍ତା ମନାବେ ଯେ ସେଟା କମେଣ୍ଟ ବକ୍ସରେ କମେଣ୍ଟ କରିକି ବତାବେ। ତ ଫ୍ରେଣ୍ଡସ୍, ରହିଲି, ଜୁହାର, ଜୟ ମା ସମଲେଇ। ଜୟ ମା ସମଲେଇ। କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ଭଲସେ ଥିବେ ଆଉ ଆମେ ବି ଭଲରେ ଅଛୁଁ। ମୁଇଁ ନବମୀ, ମୋର୍ ଚ୍ୟାନେଲ୍ ନବମୀ ସମ୍ବଲପୁରୀ ବ୍ଲଗ୍କେ ଆପଣମାନକେ ସ୍ୱାଗତ। ତ ଏଛ୍ ହେଇଗଲାନ ଅଗଷ୍ଟ 1 ତାରିଖ। ତ ଏଛ୍ କେଁ ଦିନ୍ ଯେ ଆପଣମାନେ ଜାଣିଛନ୍ କେଁ? ଏଛ୍ ଗୁଟେ ହଉଛେ ଆମର୍ ପଶ୍ଚିମ ଓଡ଼ିଶାର ବହୁତ ବଡ଼୍ ଦିନ୍ ଏ। ତ ଏଛ୍ ଆମର୍ ସମ୍ବଲପୁରିଆ ମାନକର୍ ସମ୍ବଲପୁରୀ ଦିନ୍ ଏ। ତ ମତେ ନିଜକେ ବହୁତ ଗର୍ବ ଲାଗୁଛେ, ମୁଇଁ ଗୁଟେ ବି ସମ୍ବଲପୁରିଆ ବହୁ ଏ। ତ ମୁଇଁ ମୋର୍ କଲାକେ, ଆମର୍ କଲାକେ ଆଗେଇ ନେବାର୍ ଲାଗି ହେଲେ ଆମର୍ ଇ ମାଟି ଜନମ୍ ନେଇଛୁଁ ଆମେ, ଆଉ ଆମର୍ ଭାଷା, ଆମର୍ ଗୀତ, ଆମର୍ ନାଚି, ଆମର୍ ସ୍ୱର, ଆମର୍ ତାଲ, ଆମର୍ ଇ ସମ୍ବଲପୁରିଆ ମାନକେ ବହୁତ ବଢ଼ିଆ ଏ, ମତେ ବହୁତ ଭଲ୍ ଲାଗ୍ସି। ତ ଆମର୍ ସମ୍ବଲପୁରୀ ଦିନ୍ରେ ମୋର୍ ଯେତେ ବି ମୋର୍ ୟୁଟ୍ୟୁବ୍ ମେମ୍ବର୍ ଅଛନ୍, ମୋର୍ ଦିଲ୍ ସେ ତାହାଙ୍କୁ ସ୍ୱାଗତ କରୁଛେଁ। ଜୁହାର, ଜୟ ମା ସମଲେଇ। ମୁଇଁ ବିଚିତ୍ରା ସ୍ୱାଗତ କରୁଛେଁ ମୋର୍ YouTube channel BVT family happy time ବ୍ଲଗ୍କେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ଆପଣମାନେ କେନ୍ତା କେନ୍ତା ଅଛନ୍? ଆମେ ତ ଭଲସେ ଅଛୁଁ। ଆପଣମାନେ ବି ମା ସମଲେଇଙ୍କ କୃପାରୁ ବହୁତ ହି ବଢ଼ିଆ ସେ ଥିବେ। ଯିଏ ଯାର୍ ଘରେ ଭଲସେ ଥିବେ, ସେଫ୍ରେ ଥିବେ। ଆମେ ବି ଆମର୍ ଘରେ ଭଲସେ ଅଛୁଁ। ଆଉ ଆଜି ହଉଛେ ସମ୍ବଲପୁରୀ ଦିବସ। ସମ୍ବଲପୁରୀ ଦିବସ ବିଷୟରେ ମୁଇଁ କିଛି ଯାହା ଜାଣିଛେଁ ଆପଣମାନଙ୍କୁ ଟିକେ ଟିକେ ମିକେ ସେୟାର କରବି। ବେଶୀ ତ ଲମ୍ବେଇ ନି ହୁଏ ଭିଡ଼ିଓଟାକେ, ଆଉ ଟିକେ ସେୟାର କରିଛେଁ। ଆପଣମାନେ ଯଦି ଭୁଲ ଥିବା ଆପଣମାନେ କ୍ଷମା କରବେ ମତେ। ଇ ସମ୍ବଲପୁରୀ ଦିବସଟା କବି ସତ୍ୟନାରାୟଣ ବହିଦାରଙ୍କ ଜନ୍ମ ଉପଲକ୍ଷେ ଆମେ ପାଳନ କରସୁଁ। ଆଉ ଗୁଟେ କଥାରେ, ଗୁଟେ ପଏଣ୍ଟରେ କୁହାଯିବା, ଆମର୍ ସମ୍ବଲପୁରୀ ଭାଷାର ଜନକ ହଉଛନ୍ ସତ୍ୟନାରାୟଣ ବହିଦାର। ଆର୍ ଇଏ ସୋନପୁର ଡିଷ୍ଟ୍ରିକ୍ଟରେ ଜନ୍ମଗ୍ରହଣ କରିଥିଲେ। ଇ ମୋର୍ ଚ୍ୟାନେଲ୍ଟା ସମ୍ବଲପୁରୀ ଭାଷାରେ ମୁଇଁ ବନାସି, ଆପଣମାନେ ଦେଖିଥିବେ। ସମ୍ବଲପୁରୀ ଭାଷାରେ ମୋର୍ ଗୁଟେ ଚେଷ୍ଟା ଅଛେ, ଚେଷ୍ଟା କରୁଛେଁ ଆମର୍ ଇ ଭାଷାକେ ଆମେ ୟୁଟ୍ୟୁବ୍ ଥ୍ରୋରେ ଆମେ ଆଗ୍କେ ବଢ଼ାବାର୍ ଲାଗି ଚାହୁଁଛୁଁ। ଆମେ ଯେନ୍ତା ନେଚୁରାଲ୍ କଥା ହଉଛୁଁ, ହେ ଆମର୍ ସମ୍ବଲପୁରିଆ ଭାଷାଟା କେହି ଟିକେ ହେତେ ନାଇଁ ଜାନବା। ୟୁଟ୍ୟୁବ୍ରେ ଆମେ ଯେନ୍ ସମ୍ବଲପୁରିଆ ଭାଷାରେ କଥା ହଉଛୁଁ, ସେଟା, ହେଥିଲାଗି ଆମେ ଆଗ୍କେ ବଢ଼ବାର୍ ଲାଗି ଚାହୁଁଛୁଁ। ଆଉ ଆମର୍ ଭାଷାକେ, ଆମର୍ କଳାକେ, ଆମର୍ କଥାକେ ଆଗ୍କେ ବଢ଼ାବାର୍ ଲାଗି ମୁଇଁ ଚାହୁଁଛେଁ। ଆମେ ସମ୍ବଲପୁରୀ ପିନ୍ଧମା, ସମ୍ବଲପୁରୀ ଗାଏମା, ସମ୍ବଲପୁରୀ ଖାଏମା ଆଉ ସମ୍ବଲପୁରୀ କହେମା। ଆମେ ସମ୍ବଲପୁରିଆ ବୋଲିକି ଗର୍ବିତ କର୍ମା। ମୁଇଁ ପ୍ରାଉଡ଼୍ ଫିଲ୍ କରୁଛେଁ ଆମେ ସମ୍ବଲପୁରିଆ ବୋଲିକି। ଠିକ୍ ଅଛେ ଫ୍ରେଣ୍ଡ, ଆଉ ମୁଇଁ ଛୁଟିଆ ଛୁଟିଆ କ୍ଲିପ୍ ମାନେ ଦେଇଛେଁ ମୋର୍ ସାଙ୍ଗମାନଙ୍କନୁ କଲେକ୍ଟ କରିକି, ଆପଣମାନେ ବି ଦେଖବେ ଆଉ ବହୁତ ହି ଭଲ୍ ଲାଗ୍ବା। ତାଙ୍କର୍ ଚ୍ୟାନେଲ୍ ମାନେ ବି ଟିକେ ଟିକେ ଦେଖବେ ଆଉ ମତେ ଟିକେ ଟିକେ ସପୋର୍ଟ କରବେ। ଆଉ ଆମର୍ ସମ୍ବଲପୁରୀ ଭାଷାର ରଙ୍ଗବତୀ ସଙ୍ଗଟା ଆମର୍ ୱାର୍ଲଡ ଫେମସ୍ ହେଇଛେ, ରଙ୍ଗବତୀ ସଙ୍ଗଟା। ଆଉ ଗୁଟେ ସମ୍ବଲପୁରୀ ଭାଷାରେ ଫିଲ୍ମଟେ ଅଛେ, ଭୁକା ଫିଲ୍ମ। ସେ ଫିଲ୍ମଟା ଆମର୍ ଇଣ୍ଟରନ୍ୟାସନାଲ୍ରେ ବି ସେଟା ଆୱାର୍ଡ଼ ପାଇଛେ। ଆମର୍ ସମ୍ବଲପୁରିଆ ମାନେ ସମସ୍ତେ ସମ୍ବଲପୁରୀ କହେମା, ଆମେ ଆମର୍ ଭାଷାକେ ଆଗ୍କେ ବଢ଼ାମା। ଠିକ୍ ଅଛେ ଫ୍ରେଣ୍ଡ, ଆପଣମାନେ ସବୁ ଭିଡ଼ିଓ ଟିକେ ଟିକେ ୱାଚ୍ କରୁନ୍ ଆଉ ସମସ୍ତଙ୍କୁ ସପୋର୍ଟ କରୁନ୍, ମତେ ବି ସପୋର୍ଟ କରୁନ୍। ମୋର୍ କଥା ଭଲ୍ ଲାଗିଥିଲେ ଲାଇକ୍, ସେୟାର, କମେଣ୍ଟ କରବେ। ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ଜଗନ୍ନାଥ। ମୁଇଁ ତେଜସ୍ୱିନୀ ଆଜିର ବ୍ଲଗ୍କେ ସ୍ୱାଗତ କରୁଛେଁ, କାବ୍ୟା ଆଣ୍ଡ କିରଣ ସମ୍ବଲପୁରୀ ବ୍ଲଗ୍କେ। ଆଜିର ଡେଟ୍ଟା ହଉଛେ ସମ୍ବଲପୁରୀ ଡେ, ଆରୁ ଆଜି ହଉଛେ ଦିନଟା ସୋମବାର ଦିନ, ଆରୁ ଅଗଷ୍ଟ 1 ତାରିଖ। ଆରୁ ଆଜି ସମ୍ବଲପୁରୀ ଡେ ବୋଇଲେ ସମ୍ବଲପୁରୀ ବିଷୟରେ ଟିକେ କହେବାର୍ ଲାଗି ମୁଇଁ ଚାହୁଁଛେଁ। ଆରୁ ଆଜି ହଉଛେ, ମା ସମଲେଇଙ୍କର କୃପାରୁ ସମସ୍ତେ ଭଲରେ ଥାଉନ୍। ଆରୁ ମା ସମଲେଇ ସବକେ ଭଲରେ ରଖିଥଉନ୍। ଆମର୍ ମାଟି, କୁଶଲ ମାଟି, ସମସ୍ତଙ୍କୁ ଭଲରେ ରଖୁନ୍ ମା। ଆରୁ ଯେନ୍ତା କଲେ ଆମର୍ ସମ୍ବଲପୁରିଆ ମାନଙ୍କର୍ ଗୁଟେ ନାଚ ଗୀତ ସବୁଥିରେ ସମ୍ବଲପୁରୀର ଭାଷା ଗୁଟେ ବହୁତ ବଢ଼ିଆ, ସଭେ ପସନ୍ଦ କରସନ୍। ଆରୁ କାଣା କହେମି ମୁଇଁ ଆଗ୍କେ, ମୁଇଁ ତ ହେନ୍ତା ବି କିଛି ବେଶୀ ସମ୍ବଲପୁରୀ ବାବଦେ କହି ନି ପାରେ। ଆରୁ ମୁଇଁ ଯେତେ ବି ଜାନିଥିନି ସେତ୍କି କହିଛେଁ। ଆରୁ ମା ସମଲେଇ ସବକେ ଭଲ୍ ରଖିଥଉନ୍ ବୋଲି ମୋର୍ ଆଶା ଆର୍ ବିଶ୍ୱାସ। ଭଗବାନ ମୋର୍ ୟୁଟ୍ୟୁବ୍ ଫ୍ୟାମିଲିକେ ବି ମୋର୍ ଗୁଟେ କହେମି ଯେ ମା ସମଲେଇ ସବକେ ଭଲ୍ କରି ରଖିଥଉନ୍। ମା ସମଲେଇଙ୍କରକେ ଜୁହାର। ଜୁହାର, ଜୟ ମା ସମଲେଇ, ଜୟ ମା ଦର୍ଶନୀ। ମୁଇଁ ଗୀତାଞ୍ଜଳି ସ୍ୱାଗତ କରୁଛେଁ ମୋର୍ ଶ୍ରୁତି ସ୍ନେହା ସମ୍ବଲପୁରୀ ବ୍ଲଗ୍କେ। ଆର୍ ଆଜିର୍ ଦିନଟା ହଉଛେ ସମ୍ବଲପୁରୀ ଦିନ୍। ଆରୁ ସେଥିର୍ ଲାଗି ମୁଇଁ ସକାଲ ସକାଲ ଟିକେ ଇଟା ନିକେ ସମ୍ବଲପୁରୀ ଭେସ୍ରେ ବାହାରିକରି, ସବୁ ମୋର୍ ଭାଇ ବହେନ୍ ମାନକେ, ମୋର୍ ୟୁଟ୍ୟୁବ୍ ଫ୍ୟାମିଲିରେ ଯେତେ ବି ଅଛନ୍ ସବକେ ମୁଇଁ ଟିକେ ଶୁଭେଚ୍ଛା ଜଣେଇ ଦେସି ବଇନି। ଆରୁ ଇଟା ବାହାରି ଯାଇଛେଁ। ଆରୁ ମୋର୍ ତରଫନୁ ସବକେ ସମ୍ବଲପୁରୀ ଦିନ୍ର ବହୁତ ବହୁତ ସାରା ଶୁଭକାମନା ଆରୁ ଗୁର୍ଦୁଟେ ଶୁଭକାମନା। ଜୁହାର। ଆଜ୍ ଆମର୍ ପଶ୍ଚିମ ଓଡ଼ିଶାର ଯେତେ ବି ମୋର୍ ଭାଇ ବହେନ୍ ଅଛନ୍, ଯେତେ ବି ମୋର୍ ୟୁଟ୍ୟୁବ୍ ଫ୍ୟାମିଲିର ଯେତେ ବି ଅଛନ୍, ଆଜି ସଭେ ତ ଜାନିଛନ୍ କେନ୍ତା କରସୁଁ, କାଣା କରସୁଁ ବୋଲିକିରି ଆମେ ସମ୍ବଲପୁରିଆ ମାନେ। ଆରୁ ମତେ ବହୁତ ବହୁତ ଖୁସି ଲାଗୁଛେ, କେଦିନି କେତେ ଗୁର୍ଦୁଟେ ଖୁସି ଲାଗୁଛେ ବୋଲୁନ୍ ତ, ବୋଇଲେ ମୁଇଁ ପୁରା ଖୁସିରେ ଇଟା ହେଇଯାଇଛେଁ। ସେଥିର୍ଲାଗି ଆପଣମାନକେ ପଦେ ମୁଇଁ କବିତା ଶୁନେଇ ଦଉଛେଁ। ଆରୁ ଚା ପିଇବ ଫୁକି ଫୁକି, ପାନ୍ ଖାଏବ କଲେ, ଚା ପିଇବ ଫୁକି ଫୁକି, ପାନ୍ ଖାଏବ କଲେ, ଆର୍ ଯେତେ ଡିସ୍କୋ ବାଜଲେ ବି ଆମର୍ ସମ୍ବଲପୁରୀ ତଲେ। ଶୁନଲ ବହେନ୍ ମାନେ, ଭାଇ ମାନେ, ମୋର୍ ୟୁଟ୍ୟୁବ୍ ଫ୍ୟାମିଲି ଯେତେ ବି ଅଛନ୍। ଆରୁ ଆଜି ତ ସମ୍ବଲପୁରୀ ଦିନ୍ ବୋଇଲେ ନିକେଁ, ଆମେ ସଭେ ଯାକି କେନ୍ତା କର୍ମା? ନାଚ୍ମା ଯେ ନାଚ୍ମା ଯେ ସମ୍ବଲପୁରୀ ନାଚ୍ ନାଚ୍ମା, ସମ୍ବଲପୁରୀ ଗୀତ୍ ଗାଏମା, ସମ୍ବଲପୁରୀ ଖାଏମା, ସମ୍ବଲପୁରୀ ପିନ୍ଧମା, ସମ୍ବଲପୁରୀ ସବୁ ଆମର୍ ପଶ୍ଚିମ ଓଡ଼ିଶାରେ। ଆରୁ ସେଥିର୍ଲାଗି ସବକେ ମୋର୍ ଜୁହାର। ଜୟ ମା ସମଲେଇ।